ଏକାଂଶର ବାର୍ଥଡେ ବେଲେ ଘରେ ହେଇଥିଲା ସତ୍ୟନାରାୟଣ ପୂଜା, ଆଉ ସେଥିରର୍ କେତେଟା ନଡ଼ିଆ ଭୋଗ ଏଇଟା ଅକଲି ଯାଇଥିଲା। ତ ଆଜିକା ଆମେ ବନାମା ନଡ଼ିଆରେ ବିନା ଚିନି ଦେଇକିରି ଗୁଟେ ହେଲ୍ଦି ରେସିପି। ସେଥିର୍ଲାଗି ଦେଖୁନ୍, ନଡ଼ିଆକେ ମୁଇଁ ଫାର୍ଷ୍ଟ ସାନ୍ ସାନ୍ ପିସ୍ କରି କାଟିଦେଲି, ଆଉ ସେଟାକେ ଗ୍ରାଇଣ୍ଡର ଜାର୍ରେ ଦେଇକିରି ଭଲ୍ସେ ଟିକେ ଏଟାକେ ପିସି ନେମି। ଦେଖୁନ୍, ପୁରା ଏଟା ପାଉଡର ବାଗି ତ ନାଇଁ ହେଇ, ବାକି ଏନ୍ତା ଦରଦରା ଟିକେ ହେଇଛେ, ଏଟାକେ କୁଡ଼ି ଦେଲେ ବି ହେସି, ବାକି ପିସଲା ବେଲେ ଟିକେ ବେଶୀ ବଢ଼ିଆ ଟେଷ୍ଟ ଆଏସି। ତ ଦେଖୁନ୍, ତାପରେ କଡ଼େଇରେ ନେଇଗଲି ମୁଇଁ 2 ଚାମଚ ଘି ଆଉ 2ରୁ 3 ଚାମଚ ଦେଇଦେଲି ସୁଜି। ଆଉ ଏଟାକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଟିକେ ଇହାଦେ ମୁଇଁ ଭାଜି ଦେମି ଲୋ ଫ୍ଲେମ୍ରେ। ଫ୍ଲେମ୍ ହାଇ ନାଇଁ କରବେ, ନାହେଲେ ପୁଡ଼ିଯିବା। ତ ଏଟା ଦେଖୁନ୍, ସୁଜିକେ ମୁଇଁ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫାର୍ଷ୍ଟ ଟିକେ ଭାଜି ନେଲି। ଯେତେବେଲେ କଲର୍ଟା ତାର ଗୋଲ୍ଡେନ୍ ବ୍ରାଉନ୍ ହେଇଗଲା, ଏଟାକେ କଡ଼େଇନୁ ସେ ଗୁଟେ ପ୍ଲେଟ୍କେ କାଢ଼ି ନେଲି। ଆଉ ସେମ୍ କଢ଼େଇରେ ଦେଖୁନ୍, ଫେର୍ ଦେଇଦେଲି 2 ଚାମଚ ବାକି ଘି। ଆଉ ଯେନ୍ ଆମେ ଗ୍ରାଇଣ୍ଡରରେ ଯେନ୍ ନଡ଼ିଆକେ ପିସିଥିଲା ନା, ସେ ନଡ଼ିଆକେ ଇହାଦେ କଡ଼େଇରେ ଦେଇଦେଲି ଏଟାକେ। ଆଉ ଇହାଦେ ଏଟାକେ ଫେର୍ ଲୋ ଫ୍ଲେମ୍ରେ ଆମକୁ ଭାଜବାର ଅଛେ। ଫ୍ଲେମ୍କେ ହାଇ ନାଇଁ କରବେ ସବୁବେଲେ, କେତେବେଲେ ବି ହାଇ କରବାର୍ ନାଇଁନ, ଲୋ ଫ୍ଲେମ୍ରେ ହିଁ ସବୁ ପ୍ରୋସେସ୍ କରବେ, ବହୁତ ବଢ଼ିଆ ଟେଷ୍ଟ ଆସବା। ତ ଦେଖୁନ୍, ଏଟାକେ ଭାଜି ଦେମି ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍, ଆଉ ଯେନ୍ ତାର୍ ପାଏନ୍ ଟିକେ ଅଛେ, ମଏଶ୍ଚର୍ ଟିକେ ଅଛେ, ସେଟା ଶୁଖବାର୍ ତକ୍। ଦେଖୁନ୍, ଟିକେ ଶୁଖି ଆସଲାନ। ଏନ୍ତା 5ରୁ 7 ମିନିଟ୍ ଭିତରେ ଏଟା ବହୁତ ବଢ଼ିଆ ସେ ଭାଜି ହେଇକି ତାର୍ କଲର୍ଟା ପୁରା ଚେଞ୍ଜ ହେଇଗଲା। ତାରପରେ ଯେନ୍ ସୁଜି ଭାଜିକି ରଖିଥିଲି, ସେଟାକେ ଇନୁ ମିକ୍ସ କରିଦେଲି, ଆଉ ସବୁକେ ଭଲସେ ମିକ୍ସ କରିକିରି ସାଇଡ଼୍ରେ ରଖିଦେଲି। ଇଆଡ଼େ ଦେଖୁନ୍, ଗୁଡ଼କେ ଟିକେ ନେଇଯାଇଛେଁ, ଆଉ ସେଥିରେ 3ରୁ 4 ଚାମଚ ବାଗି ପାଏନ୍ ଦେଇଦେଲି। ଏଇଟା ମୁଇଁ 3 ଭେଲା ଗୁଡ଼ ନେଇଛେଁ। ଗୁଡ଼ରେ ଆମକୁ ଏଟାକେ ମୋଟା କରବାର୍ ନାଇନ, ଖାଲି ଜଷ୍ଟ ପାନି ସାଙ୍ଗେ ଏନ୍ତା ଗୁଡ଼ ପିଘଲି ଯିବା। ତାରପରେ ଦେଖୁନ୍, ଦୁଇରୁ ତିନିଟା ଇଲାଇଚି ମୁଇଁ ସେ ଉପରେ ଦେଇଦେଲି। ଆଉ ଏଟା ଗୁଡ଼ର ପାକ୍ ଆମର ରେଡ଼ି ହେଇଗଲା। ଇହାଦେ ଯେ ଆମେ ସେ ଗୁଡ଼ ପାକ୍କେ ଯେନ୍ ନଡ଼ିଆ ଭାଜିକି ରଖିଥିଲା, ସେ ଉପରେ ଦେଇଦେମା। ଆଉ ଏଟାକେ ଭଲସେ ଟିକେ ମିକ୍ସ କରିଦେମା। ତାପରେ ଦେଖୁନ୍, ଏଟାକେ ଭଲସେ ମିକ୍ସ କରି ସାରିଲା ପରେ ରେଡ଼ି ହେଇଗଲା ଆମର ନଡ଼ିଆ କୋରା। ବିନା ଚିନିରେ ବହୁତ ହି ଟେଷ୍ଟି ଆଉ ବହୁତ ହି ହେଲ୍ଦି ଏଇଟା। ଆପଣମାନେ ବି ଥରେ ବିନା ଚିନି ବାଲା ଟ୍ରାଏ କରି ଦେଖୁନ୍। ଖାଲି ଦେଖବାର୍ ଲାଗି ଟିକେ ଏନ୍ତା ସ୍ଲାଇଟ୍ କଲର୍ ତାର ଚେଞ୍ଜ ହେଇଛେ, ବାକି ଟେଷ୍ଟ କିଛି ବି ଚେଞ୍ଜ ନାଇନ। ଚିନି ବାଲା ନଡ଼ିଆ କୋରା ଯେନ୍ତା ଟେଷ୍ଟ ଆଏସି, ପୁରା ସେମ୍ ଟେଷ୍ଟ ଗୁଡ଼ରେ ବି ଆଏସି। ଦେଖୁନ୍, ଆପଣମାନଙ୍କୁ ମୁଇଁ କେନ୍ତା ଗୋଲ ଗୋଲ କରିକି ଦେଖେଇ ଦଉଛେଁ। ବହୁତ ହି ଇଜିଲି ଏଟା ବନି ଯାଏସି। ହାତେ ଟିକେ ବାକି ଘି କି ତେଲ୍ ଟିକେ ଲଗେଇଦେବେ ଆଉ ଏନ୍ତା ଗୋଲ ଗୋଲ କରି ବହୁତ ହି ଇଜିଲି ଆପଣମାନେ ବନେଇ ପାରବେ। ତ ଏନ୍ତା ଗୋଲ ଗୋଲ କରି ମୁଇଁ ସବୁ ନଡ଼ିଆ ଲଡୁକେ ବନେଇ ପକାଲି। ବହୁତ ହି କମ୍ ଟାଇମ୍ରେ ଆଉ ବହୁତ ହି ଟେଷ୍ଟି ନଡ଼ିଆ ଲଡୁ ବନିକରି ଆମର ରେଡ଼ି ହେଇଗଲା। ଯେନ୍ ମାନେ ବି ଚିନି ନାଇଁ ଖାଇବାର୍, ଏନ୍ତା ଗୁଡ଼ ଦେଇକରି ଥରେ ନଡ଼ିଆ ଲଡୁ ଘରେ ଟ୍ରାଏ କରୁନ୍ ଆଉ ମତେ କମେଣ୍ଟରେ ବତାବେ କି କେନ୍ତା ଲାଗିଥିଲା ଯେ। ଘରେ ସମସ୍ତେ ବହୁତ ହି ପସନ୍ଦ କଲେ। ତ ଠିକ୍ ଅଛେ, ଫିର୍ ଦେଖାମା ଗୋଟେ ନୂଆ ରେସିପି ସାଙ୍ଗେ। ମୁଇଁ ରହୁଛେଁ, ଜୁହାର, ଜୟ ମା ସମଲେଇ।